ଚ୍ୟାନେଲ୍। ତ କେନ୍ତା ଅଛ? ମୁଇଁ ଏଛେନ୍ ଖାଇ ସାରିକରି ଏଛେନ୍ ବାହାରଲି ବ୍ଲଗ୍ ବନେଇ। ତ ଏଛେନ୍ ମୁଇଁ ବ୍ଲଗ୍ ବନାମି। ତ କେନ୍ତା ଅଛ ଆପଣମାନେ? ମୁଇଁ ଆଶା କରୁଛେଁ ସଭେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଏଛେନ୍ ବାହାରକେ ଯିମା ବୁଲି। ତ ଯାଉ। ତ ମୁଇଁ ଏଠି ବାହାରି ଗଲି ନ, କାଁ ଲାଗିଛେ। ये तो टट्टी। ଛିସ୍। ତ ଆଜକା ମୁଇଁ କାଣା ଖାଲି କହେମି? ଆଜ୍ ଖାଲି ବେସନ୍ ତୁନ୍, ଭାତ୍, ଶାଗ୍, ବରି ଆଉ ସଲାଡ୍। ତ ହେତେ ଖାଇଲି। ତ କେନ୍ତା ଅଛେ ଆପଣମାନେ? ମୁଇଁ ଆଶା କରୁଛେଁ ସଭେ ଭଲରେ ଥିବେ, ମୁଇଁ ଫିର୍ ଭଲରେ ଅଛେଁ। ଆଉ ମୋର୍ ଚ୍ୟାନେଲ୍କେ ସପୋର୍ଟ କର ଜଲ୍ଦି। ଯା। କୁକୁର୍ ଦେଖିବ ତ ସେଟା କେନ୍ତା କିନି ଉଣ୍ଡିକିରି ହେଇଛେ। ତ ଗାଇସ୍, ମୁଇଁ ଏଛେନ୍ ବାହାରକେ ଯାଉଛେଁ ଫାଇନାଲି। ତ କବାଟ ଖୋଲୁଛେଁ। ବନ୍ଦ କର। ତ ଏ କବାଟ ବାହାରକେ ପଲେଇ ଆଇଲି। ତ ଗାଇସ୍, ଏଛେନ୍ ବାହାରକେ ପଲେଇ ଆଇଛେଁ ଏଇଟା। ତୁଇ ଦେଖିଲେ ମତେ ଲୋ, ମୁଇଁ ଦେଖିଲେ ତତେ। ଗାଇସ୍, ମୁଇଁ ଆଶା କରମି ଯେ ବ୍ଲଗ୍ଟା ଆପଣମାନଙ୍କୁ ଟିକେ ହେଲେ ଫିର୍ ଭଲ୍ ଲାଗୁଥିବା ହେଲେ ସବସ୍କ୍ରାଇବ୍ କରିକିରି ଯିବ, ଲାଇକ୍ କରବ, ଆଉ ସେୟାର ଫିର୍ କରିଦେବ, କମେଣ୍ଟ ଫିର୍ କରିଦେବ। ତ ଗାଇସ୍, ଇଟା ଦେଖିଦେବ, ଇଟା ଫଲିଛେ ଗୁଟେ। କାଣା କହେସନ୍ କାଣା ଇଟା ଭୁଲିଗଲି। କାଣା କହେସନ୍? କାଣା କହେସନ୍? ଦେଖେଇଦେମି, ଲାଇନ୍ ବାଲାର ଏତେ ଇଏ ଅଛେ ଯେ ଏଛେନ୍ ବି ଲାଇଟ୍ ଜଲୁଛେ ଆଦେ। ହେତେ ତାର୍ ପଇସା ବାଲା, ଲାଇନ୍ ବାଲା। ତ ଆମେ ଇନେ ରହେସୁଁ, ଏଇଟା ଆମର୍ ଘର୍, ରହେସୁଁ ଆମେ। ଚଲୋ ଦେଖେଇଦେମି ଆମର୍ ବାଦି ଆମ୍ ଗଛଟା ହେଇଛେ ବେଲେ, ଆମର୍ ବାଦି ଆମ୍ ଗଛ ହେଇଛେ ବେଲେ ଆମ୍ ଗଛଟା ଦେଖେଇଦେମି ଆପଣମାନଙ୍କୁ। ତାପରେ ଏଇଟା ଦୁକାନଟିଏ, ଏଇଟା ମୋର୍ ପାଖେ ଯେନ୍ ଅଛେ ଏଇଟା ଦୁକାନ ଏ। ଏଛେନ୍ ଘର୍ ଭିତର୍ ଦି ଯିମା, ଘର୍ ଭିତରେ ଦେଖେଇଦେମି ଗଛ୍, ଆମ୍ ଗଛ୍ କେତେ ବହୁତ ଗଛ୍ ଅଛେ, ଲେକିନ୍ ବହୁତ ସବୁ ଗଛ୍ ଦେଖାମି, ହେନ୍ତା ନାଇଁ କି ଗୁଟେ ଗଛ୍ ଦେଖାମି, ସବୁ ଗଛ୍ ଦେଖାମି। ଆଇଦି ରୋଡ୍ ଅଛେ ଏଦି, ଆଇଦି ଫିର୍ ରୋଡ୍ ଅଛେ, ମେନ୍ ରୋଡ୍ ଏଦି ଅଛେ, ଏଦି ଏଟା ମେନ୍ ରୋଡ୍ ଏଦି ଅଛେ। ତ ମୁଇଁ ସେ ଘର୍ ଭିତରେ ଯାଉଛେ, ଯାଅ। ତ ଗାଇସ୍, ଫାଇନାଲି ବାହାରି ପଲେଇ ଆଇଛେଁ ଏଇଟା ବ୍ଲଗ୍ ବନେଇ। ତ ଏଇଟା ଦେଖିବେ ତ ସିପୁରେ ତାର୍ ଗାଡ଼ି ହେନେ ପଡ଼ିଛେ, ଆଉ ମୁଇଁ ଏଇଠି ଅଛେ। ଏଇଟା ଆମ୍ ଗଛ୍ ଫଲିଛେ, ବହୁତ ଆମ୍ ଅଛେ। ବେଲେ ଆମେ ଦିନେ ଚଟନି ବାଟି ଖାଇ ସାରିଲୁନ ହେ ଆମଟା। ଏଇଟା ଲିମ୍ ଗଛ୍, ଏଇଟା ଲିମ୍ ଗଛ୍ ହେ। ଏଇଟା ବେଲ୍ ଗଛ୍, ଏଇଟା ଫିର୍ କାଁ ଗଛ୍ ଭୁଲି ଗଲି। ଲିମ୍ ଗଛ୍। ଆଉ ଇଟା ଜାମ୍ ଗଛ୍, ଇଟା ଆମ୍ ଗଛ୍, ଏଟା ଅଛି ନଡ଼ିଆ ଗଛ୍। ଆଉ ଏଟା ତ ତାର୍ ଗାଡ଼ି ଦେଖି ପାରବ, ପୁରା ହେଭି ଗାଡ଼ି ସିପୁନରେ। ତ ଏଟା ନଡ଼ିଆ ଗଛ୍ ଏ। ଆଉ ଏଟା ଲେମୁ ଗଛ୍। ଲେମୁ ଇନେ ଅଛେ, ଭିଡିଓ ବନଉଛେ। ଖରା ତ ବହୁତ ଜୋର ହଉଛେ, ଲେକିନ୍ ଦେଖି ପାରବ ଆଦେ ସୂର୍ଯ୍ୟ କେନେ ଅଛେ ଯେ ଏଛେନ୍ ଉପରେ ଅଛେ, ମୁଡ଼ ଉପରେ ନିନ ତରା ଦି। ଆଇଦି, ହେଦି ଫେର୍ ଆମ୍ ଗଛ୍ ବଡ଼ ବଡ଼ଟା ହେଦି। ଆଇଦି ମେନ୍ ରୋଡ ଏ ସେଟା। ସେନେ ଗୋଟେ ଗାଡ଼ିଟେ ଅଛେ, ହେଲା ଗାଡ଼ି ଯାଉଛେ ଇହାଦେ। ଆରେ ମେନ୍ ରୋଡ ଏ। ଆଉ ଏଛେନ୍ ଫିଲହାଲ ଘରେ ଅଛେ। ତ ଗାଇସ୍, କେନ୍ତା ଅଛ? ତ ଏଛେନ୍ ମୋର୍ ବାପା ଗାଧେଇ ଯାଇଛନ୍ ବନ୍ଦି। ଆଏଜ୍ ମୁଇଁ ବନ୍କେ ଗାଧେଇ ନି ଯାଇ, ମୁଇଁ ଘରେ ଗାଧେଇ। ଆଏଜ୍ ଲେଟ୍ ହେଇଗଲା ବେଲେ ଆଏଜ୍ ମୁଇଁ ଘରେ ଗାଧେଇ ପକାଲି। ବେଲେ କେନ୍ତା କଣ? ସେଇ ଗୋଟେ ସର୍ଟ ଦେଖେଇ। ଚલો, ମିଲୁଁ ପଛେ ଟିକେ ମିଲବା 4 ବଜେ। ବାଏ। A few moments later. ତ ଗାଇସ୍, ମୁଇଁ ଇଟା ଅଛେ ଗଛ୍, ଏଦି ମୋର୍ ମା ବନ୍ଧ ଅଛେ, ଇନେ ମା ବନ୍ଧ ଅଛେ, ମୁଇଁ ଇନେ ଅଛେ। ଗୋଟେ ମିମ୍ସ ଦେଖେଇ ଦଉଛେ, ମିମ୍ସ, ମିମ୍ସ, ମିମ୍ସ। चक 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 चक। हादरी। चक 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 चक। एक दिन प्यार, ଆରକର୍ ଦିନେ ତୋର୍ ବୁଆକେ ଘିନି ଦେଲି ଟୁଆଲ୍, ଆରକର୍ ଦିନେ ତୋର୍ ବୁଆକେ ନାଇଁ କରେ କେୟାର, କାଏଁ କି ମୋର୍ ଭିଡିଓକେ ନାଇଁ କରେ ସେୟାର। ଗୁଟେ କାମ୍ କର୍, ତୋର୍ ବୁଆକେ କଲ୍ କର୍, ହଁ, ଗୁଟେ କାମ୍ କର୍, ତୋର୍ ବୁଆକେ କଲ୍ କର୍, ଆର୍ କହ, ଇ ଭିଡିଓକେ ସେୟାର କର୍। ଯଦି ନାଇଁ କରଲା ବେଲେ କାଣା କରବୁ ରେ, କାଣା କରବୁ ରେ ବାଗଦାର, କାଣା କରି ପାରବୁ ତୁଇ? ଟାଙ୍ଗରି ମୁଡ଼େ ଧାନ ଯୋଗେଇ ଦେମି। ସତ୍ କହିଲେ ବି ଗାରି। ତ ଗାଇସ୍, ଭିଡିଓଟା ଆପଣମାନଙ୍କୁ ଟିକେ ହେଲେ ଭଲ୍ ଲାଗିଥିବା ହେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବ ନିଶ୍ଚୟ। 1K complete କରିଦିଅ ଜଲ୍ଦି। ଦେଖି ପକା ଶୋଇଛି।